ହେବା ଚାଷୀର୍ ଧାନ୍। ଧାନ୍ ବସ୍ତା ଜଗିକିନା ବସିଛେ ଚାଷୀ। ସରକାରୀ ଅବହେଲା ଲାଗି ହଇରାଣ ଚାଷୀ। ପରିଶ୍ରମର ନାଇଁ ମିଲବାର୍ ମୂଲ୍ୟ। ଦେଖୁନ୍ ଇ ଦୃଶ୍ୟକେ। ଇଟା ହେଉଛେ ସମ୍ବଲପୁର ଜିଲ୍ଲା କୁଚିଣ୍ଡା ବ୍ଲକ କିରାଶାସନ ଗାଁର। ଗଦା ହେଇଛେ ବସ୍ତା ବସ୍ତା ଧାନ୍। ଧାନ୍ ଅମଲ ପରେ ନିଜର ଖଲାନେ ଜଗି ବସିଛେ ଚାଷୀ। କେବେ ଟୋକନ ମିଲବା ଆର୍ କେବେ ଧାନ୍ ଉଠବା, ଇ ଚିନ୍ତାନେ ଚାଷୀ। ଇ ହେଉଛନ୍ ଚାଷୀ ଆଦିତ୍ୟ କୁମାର ମହାପାତ୍ର। ଇଥର ବି ରବି ଋତୁନେ ଅଏତ୍କା ଚାଷ କରିକିନା 300 କୁଇଣ୍ଟାଲ ଧାନ୍ ଅମଲ କରିଛନ୍। ମେ 7 ତାରିଖନୁ ଧାନ୍ ଆନିକିନା ଖଲାନେ ରଖିଛନ୍ ଆର୍ ଜୁଗିଛନ୍ ଟୋକନକେ। ଇ ହେଉଛନ୍ ଚାଷୀ କିରଣ ମହାପାତ୍ର। ଖରିଫ ଋତୁନେ ବନେ ହଇରାଣ ହେଇଥିଲେ, ବିକ୍ରି ବି ଭଲ୍ ନାଇଁ ହେଇ। ହେଲେ ବି ସାହସ ରଖିକିନା ରବି ଋତୁନେ ଚାଷ କରିଥିଲେ। ହେଲେ ଆଏଜ୍ ତକ୍ ବିକ୍ରି ନାଇଁ ହେଇପାରଲା ତାଙ୍କର ଧାନ୍। ଆଜ୍ଞା, ଏ ପର୍ଯ୍ୟନ୍ତ ଆମର୍ ଟୋକନ୍ ଆସିନି। ଆମେ ମେ 7 ତାରିଖନୁ ଧାନ୍ ଦେଇକରି ଖଲାନେ ପକେଇଛୁଁ, ଯେନ୍ଟା କି ଆଜି ଭିଜି ଯିବା ବୋଲିକରି ଆମେ ସେଟା ବସ୍ତା ପ୍ୟାକିଂ କରିକରି ତାକେ ଥାକି ମାରବାର୍ ଲାଗି ବାଧ୍ୟ ହଉଛୁଁ। ଆଉ ଯଦି ଟୋକନ୍ ଏ ପର୍ଯ୍ୟନ୍ତ ଆସିନି, ଯଦି ଟୋକନ୍ ନ ଆସେ ତାହେଲେ ଆମେ ବିକିବୁ କେମିତି ଆଉ ଖରିଫ ଧାନ ଚାଷ କେମିତି କରିବୁ, ସାର କେମିତି କିଣିବୁ? ଇ ରବିନେ ବି ଧାନ୍ ଆମର୍ ଗାଁନେ ଭଲ୍ ଅମଳ ହେଇଛେ। ଆଉ ମୋର୍ ତ 130 କୁଇଣ୍ଟାଲ ନ ବିକ୍ରି କରିଛେଁ। ମୁଇଁ 30 ଏକର୍ ଚାଷ୍ କରିଛେଁ, 130 କୁଇଣ୍ଟାଲ ନ ବିକ୍ରି କରିଛେଁ। ଆଉ ଇଛେନ୍ ବାତ୍ୟା, ଏ ବିଭିନ୍ନ ପାଏନ୍ ପବନ୍ ଆଉଛେ, ଆମେ କେନ୍ତା ବିକ୍ରି କରମୁ? ଅଲଗା ଲୋକମାନଙ୍କର, ଅଲଗା ଚାଷୀମାନଙ୍କର ଟୋକନ୍ 1 କୁଇଣ୍ଟାଲ, 2 କୁଇଣ୍ଟାଲ ବି ନିହା ଆସେ। ହେଲେ ସମସ୍ତେ ଏନ୍ତା ରଖିଛନ୍ ଧାନ୍। ଆଉ କେନ୍ତା କରମୁ ଆମେ ଭାବି ନି ପାରବାର୍। ଆଉ ନେକ୍ସଟ ଚାଷଟା ସାର୍ ଖତ୍ କେନ୍ତା କରମୁ, ଆମେ ସବୁ ବିହନ୍ ଏଗୁଡ଼ାକ କେନ୍ତା କରମୁ, ଆମେ ସବୁ କିଛି ଜିନିଷ୍ ଜାନି ନି ପାରବାର୍। ଓଡ଼ିଶା ସରକାର, ପ୍ରଶାସନ ଇ ଟାଇପ୍ର ଶାସନ କରୁଛନ୍ ଯେ ଚାଷୀମାନଙ୍କର ପୁରା ତଣ୍ଟି ଚିପି ଦଉଛନ୍। ଆଉ ବର୍ତ୍ତମାନ ଆମର ଯେନ୍ ଡାଲୁଆ ଧାନ୍ ହେଇଛେ, ଡାଲୁଆ ଧାନ୍କେ ବିକବାର୍ ଲାଗି ଆମେ ଟୋକନ୍ ଆଏଜ୍ ଯାକର୍ ପାଇନି। ପ୍ରଶାସନ ଆମକେ ଇ ଟାଇପ୍ର ତଣ୍ଟି ଚିପିକିରି କାରବାର କରୁଛେ। ଆଉ ନବୀନ ବାବୁଙ୍କର ଇ ଟାଇପ୍ର ଶାସନ ଚଲୁଛେ ଯେ ଚାଷୀମାନେ ଆଉ ଚାଷ ନାଇଁ କରନ୍ତ। ଆମେ କ୍ଲିୟର ହଉଁ ସାର୍। ଏବେ ବଲାଙ୍ଗୀରକେ ଆସ୍ମା। ଇ ହେଉଛନ୍ ବଲାଙ୍ଗୀର ଜିଲ୍ଲା ପାଟନାଗଡ଼ ଅଞ୍ଚଳର ଦୃଶ୍ୟ। ବିକ୍ରି ନାଇଁ ହେଇପାରବାର୍ ଲାଗି ପଡ଼ି ରହିଛେ କୁଇଣ୍ଟାଲ କୁଇଣ୍ଟାଲ ଧାନ୍ ବସ୍ତା। ଧାନ୍ କିନବା ଲାଗି 18ଟା ପେକ୍ସକେ ଅନୁମତି ମିଲିଛେ। ଆର୍ ଇଟା ହେଉଛେ ଗଲା 25 ତାରିଖନୁ ତାଙ୍କର ମୋବାଇଲକେ ଆସିଥିବାର ମେସେଜ। ଚାଷୀ ମଣ୍ଡିକେ ଗଲେ ମଣ୍ଡିନେ ତାଲା ପଡ଼ିଥିବାଟା ଦେଖବାକେ ମିଲୁଛେ। ତେଣ୍ଡାପଦର ସେବା ସମବାୟ ସମିତିର ଉଲବା ଗାଁନେ ଚାଷୀମାନେ ଧାନ୍ ବିକି ନାଇଁ ପାରୁଥିବାର ଅଭିଯୋଗ କରିଛନ୍। ଟୋକନର ଶେଷ ସମୟ 12 ଦିନ ରହିଥିବାର ବେଲକେ ପେକ୍ସ ଜଲଦି ନାଇଁ ଖୁଲେ ଚାଷୀ ଧାନ୍ ବିକି ନାଇଁ ପାରେ ବୋଲିକିନା ଅଭିଯୋଗ କରିଛନ୍ ଚାଷୀ। ଧାନ୍ ଆମେ ସବୁ 2.5 ଏକର ତ ଆଇଥିଲା, 60 କୁଇଣ୍ଟାଲ ଧାନ୍। ବାକି ଏ ପର୍ଯ୍ୟନ୍ତ ସବୁ ଆମେ ମାସେ ହେଲା କାଟିକି ରଖିଛୁଁ। ଆର୍ ମଣ୍ଡିର 26 ତାରିଖ ଦିନ 11ରୁ 1 ବଜେ ଭିତରେ ନେବା ଲାଗି କୁହା ହେଇଥିଲା, କିନ୍ତୁ ସେମାନେ ରିପୋର୍ଟିଂ କଲୁ କହିଲେ ସେମାନେ ନାଇଁ, ଆମର କିଛି ନାଇଁ ଆବାର୍ ଥିଲା, ଆରୁ ଆମେ କହେଲେ ଆଗର ଆବର୍ ବୋଲସନ୍, ଆର୍ ଏତେ କିଛି ଦେଖା ନି। ଟୋକନ୍ ହେଟା ପୁରା ଚିନ୍ତାରେ ଅଛୁ ଆମେ, ମାନେ କାଣା କଲେ ହେବା ଯେ ସେଥିର୍ଲାଗି ଆମେ କିଛି ମାନେ ଭାବି ନି ପାରବାର୍। ଧାନ୍ ଗଲା ଥର ଆଜ୍ଞା କରିଥିନୁ ଯେ ମଣ୍ଡିକେ ଦେବାର୍ କେ, ସେଟା ଇଏ ହଇରାଣ ହେଇଗଲୁ। ଇଥର ବି କରିଛୁଁ, ଋତୁକେ ବି ଧାନ୍ ନି ନେଇ, ଇଥର ବି ନି ନେବାର୍, ହଇରାଣ ହେଇଗଲୁନ। ଯେ କେନ୍ତା କର୍ମୁ ଚିନ୍ତାଟେ ଲାଗଲାନ ଆଜ୍ଞା। ହେଲେ ଆମେ ତ ଇଟା ଭୁକେ ଶୋଷେ ମରିଯିମୁ। ଆଜ୍ଞା, ଠିକ୍ ଅଛି। ସେଇଟା ଆମର 25 ତାରିଖରୁ ତ ଟୋକନ୍ ଆସିଲାଣି। ଟୋକନ୍ ଅବଧି 12 ଦିନ ରହୁଛି ଆମର। ଆଜି ତ ଯେଉଁ ଆମର ପାକ୍ସ ମାନଙ୍କୁ, ସୋସାଇଟି ମାନଙ୍କୁ ଟାର୍ଗେଟ୍ ଦିଆହେଇଛି। ଆମେ ଖୁବ୍ ଶୀଘ୍ର ଆମର ସୋମବାର ସୁଦ୍ଧା ଆମେ କିଣିବା ଷ୍ଟାର୍ଟିଂ କରିଦେବୁ। କେବେ ଦୂର ହେବା ଚାଷୀଙ୍କର ଦୁଃଖ? ସବୁବେଲେ ତ ମଣ୍ଡି ସମସ୍ୟା ଲାଗି ରହୁଛେ। କାଁ ହେଲା ଯେ ହେଇ ନି ପାରବାର ସମାଧାନ? ଇଆଡ଼େ ଯେ ଋଣ କରିକିନା ଚାଷ କରିଥିବାର ଚାଷୀ କେନ୍ତା ଋଣ ସୁଝବା ତାକେ ନେଇକିନା ଚିନ୍ତାନେ। ବଲାଙ୍ଗୀର ଜିଲ୍ଲା ପାଟନାଗଡ଼ନୁ ସଦାଶିବ ସରାମଙ୍କର ସାଙ୍ଗେ ସମ୍ବଲପୁର ଜିଲ୍ଲା କୁଚିଣ୍ଡାନୁ ସୌମ୍ୟରଞ୍ଜନ ଧଲଙ୍କର ରିପୋର୍ଟ, ଅର୍ଗସ୍ ନ୍ୟୁଜ୍।